Hello friend, welcome back to my channel. I Hope ତମେମାନେ ଭଲ୍ ଥିବ ନା ଫ୍ରେଣ୍ଡ, ମୁଇଁ ବି ଭଲ୍ ଅଛେଁ ନା। ତ ଗାଇଜ୍, ଇଟା ମୁଇଁ କଲେଜ ବାହାରିଛେଁ। ତ ଇଟା ଗୋଟେ କେନ୍ ରାସ୍ତାରେ ଯାଉଛେ ଭାବୁଥିବ। ତ ଦେଖ, ଆକ୍ଚୁଆଲି କିନି ମୋର୍ ସାଇକେଲ ଖରାପ ହେଇଯାଇଛେ। କାଣା ଗୋଟେ ପ୍ରୋବ୍ଲେମ୍ ହେଇଛେ ଯେ ଠନ୍ ଠନ୍ କଲା ପରେ ହଉଛେ, ବୋଲେ ଯେନ୍ ପେଡାଲ ମାରଲେ ଆରୁ ଯେନ୍ ବୋଲେ ଭଲ୍ ନାଇଁ ନା, କେନ୍ତା ଗୋଟେ ହେଇଯାଇଛେ ସାଇକେଲ, ପମ୍ପ ବି ଛାଣି ଯାଉଛେ। ତ ମୁଇଁ ଆକ୍ଚୁଆଲି ମୁଇଁ ଚାଲି ଚାଲି ଯାଉଛେଁ। ମାନେ ଚାଲି ଚାଲି, ମାନେ ମୁଇଁ କଲେଜ ତକ୍ ଚାଲି ଚାଲି ନାଇଁ ଯିବାର୍ ବୋଲେ, ତ କଲେଜ ଗୋଟେ ଏତେ ଦୂର୍ ଚାଲି ଚାଲି ଯାଏସ କେଁ? ତ ମୁଇଁ ମୋର୍ ସାଙ୍ଗ ଗୁଟକେ ଫୋନ୍ କରିଥିଲି, ତ ସେମାନେ ମତେ ଆଣି ଆସ୍ବେ, ଆଣିମି ବୋଲିକିନା ତ କହେଲେ ବୋଲେ। ତ ଯଦି ସେମାନେ ଯଦି ଆଜି କଲେଜ ଯଦି ନାଇଁ ଆସ୍ଲେ ସପୋଜ୍ କେନ୍ କାରଣନୁ ବୋଲେ ମୁଇଁ ବସ୍ ନେ ବି ଭାଗି ଯିବି ନା। ତ ଇଟା ମୁଇଁ ଅଧା ଦୂର୍ ଚାଲି ଆସ୍ଲି ନା, ଆରୁ ବୋଲେ ମଝି ରାସ୍ତା ତକ୍ ହେଇଛେଁ। ତ ଇଆଡ଼େ କେନ୍ତା କେନ୍ତା ରାସ୍ତା ଅଛେ ମୁଇଁ ତମମାନକେ ଦେଖଉଛେଁ। ମାନେ ଏନେ ଫାର୍ଷ୍ଟ ଟାଇମ୍ ମୁଇଁ ଇଆଡ଼ରୁ ଯାଉଛେଁ। ଫାର୍ଷ୍ଟ ଟାଇମ୍ ମାନେ ବ୍ଲଗ୍‌ରେ ଫାର୍ଷ୍ଟ ଟାଇମ୍ ଦେଖାବି। ମୁଇଁ ତ ଆଗରୁ ଇଆଡ଼ୁ ବି ଯାଇଛେଁ ନା। ମାନେ ଇଆଡ଼େ ବି ଜୋର୍ ନା, ହେନ୍ତି ନାଇଁ ସେ ଯିବାର ରାସ୍ତା ଥିବା। ସିଆଡ଼େ ବି ଜୋର୍, ଇଆଡ଼େ ବି ଜୋର୍, ଯେନ୍ ଆଡ଼ୁ ଗଲେ ବି ଜୋର୍। ଯେ ସିଆଡ଼ୁ ଟିକେ ଆମର ତାରିଣୀ ମନ୍ଦିର୍ ସିଆଡ଼ୁ ପାଖେ ହେସି, ଇଆଡ଼ୁ ଟିକେ ବେଶୀ ଦୂର୍ ଚାଲି ଯିବାକେ ପଡ଼୍ସି। ତ ଦେଖ, ଚାଲ ଭିଡ଼ିଓରେ କଣ୍ଟିନ୍ୟୁ ଦେଖ, ଲାଷ୍ଟ ତକ୍ ଦେଖ। ମୁଇଁ ବସ୍‌ରେ ସେ ଯାଉଛେଁ କି ଚାଲି ଚାଲି ଯାଉଛେଁ କି ମୋର୍ ସାଙ୍ଗ ସାଙ୍ଗ ସେ ଯିବି ଯେ ତମମାନକେ ଦେଖାବି ନା ଭିଡ଼ିଓରେ। ତ ଚାଲ। ତ ଫ୍ରେଣ୍ଡ ଦେଖ, ଇଆଡ଼େ ବି ପୁରା ଜଙ୍ଗଲ ନା। ଆରୁ ରାସ୍ତା ଦେଖବ, ଏଟା ହିଁ ରାସ୍ତା ନା। ଏନ ସେ ମାନେ ବି ଚାଲସନ୍, ଗାଏ ଗୋରୁ ମାନେ ବି ଚାଲସି, ଛେଲ୍ ମେଢ଼ା ସବୁଟା ଇଆଡ଼େ ଚାଲସି ନା। ମାନେ ଏଟା ଯେନ୍ ବର୍ଷା ମାସ ବୋଲିକିନା ଟିକେ ରାସ୍ତା ଜଣା ନି ପଡ଼ବାର୍ ଭଲ ତ। ତ ଦେଖ, ପୁରା ଜଙ୍ଗଲ ହିଁ ଜଙ୍ଗଲ। ଆମର ସବୁଆଡ଼େ ଚାରିଆଡ଼େ ଜଙ୍ଗଲ, ମଝିରେ ଏଟା ରାସ୍ତା ଅଛି। ଆକ୍ଚୁଆଲି ତମେମାନେ ଭାବୁଥିବ କେଁ ତମକେ ଡର୍ ନି ଲାଗେ କେଁ ବୋଲି। ଆକ୍ଚୁଆଲି ଡର୍ ଗୋଟେ କାହାକେ ନି ଲାଗେ? ଡର୍ ତ ସବୁ ଲୋକକେ ହିଁ ଲାଗ୍ସି ନା, ହେନ୍ତା କିଛି ନି ଯେ ଆମେ ଲୋକ୍ ରହି ରହି ହେନ୍ତା କିଛି ବି ନାଇଁ, ରହି ରହି ବି ନାଇଁ ନା ଯେ, ବୋଲେ ଏଇ ପାଖେ ପାଖେ ଆମର୍ ଖେତ୍ ମାନେ ନା। ଏଇଟା ଯେତିକି ଦେଖୁଛ ଏଇ ଏରିଆ, ଏଇଟା ସବୁ ଆମର୍ ଖେତ୍ ମାନେ ନା ଯେ ଏନ୍ତା ଡର୍ ନି ଲାଗେ ନା। ବୋଲେ କପା ଚାଷ୍ ମାନେ ବି କରିଛନ୍, ଖତ୍ ମାନେ ଦଉଛନ୍, ତାପରେ ପୁରା ପାଖେ ପାଖେ ଲୋକ୍ ମାନେ ଅଛନ୍ ନା, ଛେଲ୍ ମେଢ଼ା ବି ଚରୁଛନ୍, ତ ହେଟା ବି ଡର୍ ନି ଲାଗେ ନା। ବାକି ତମର୍ ଲୋକ୍ ମାନକେ ନି ଦେଖବାର୍, ଲୋକ୍ ମାନେ ଲଗେ ଭିଡ଼ିଓ ନି କରବାର୍, ବୋଲେ ନି ଦେଖାବାର୍। ତ କାଣା ଫୋନ୍ କେ କରି କରି ଯାଉଛି ବଲବେ, ତ ହେଥିଲାଗି ମୁଇଁ ନି ଦେଖାଇ ବୋଲେ ତ। ଦେଖ, ଏଟା ଛେଲ୍ ମେଢ଼ା ମାନେ ଚରୁଛନ୍ ଏନ ଦେଖ, ଆର୍ ସେ ଏନ କାମ୍ ଚାଲିଛି, ସେନ ହୁଡ଼ା କି କପା ଗୁଟେ ସେନ କାଣା ଗୋଟେ କରୁଛନ୍ ଯେ ଦଉଛନ୍ ବୋଲେ ତ। ଦେଖ, ଏଟା ଆଖୁ ଚାଷ୍ କରିଛନ୍ ଏନ, ଆମ୍ ଗଛ୍ ମାନେ ବି ଅଛି, ଆମ୍ ଦାଦା ହର୍ ଆଉ ସାଗୁନ୍ ଗଛ୍ ଖୁବ୍ ଅଛି ବୋଲି ପୁରା ହେଇଛି। ଆର୍ ଏନ ଆଖୁ ଚାଷ୍ କରିଛନ୍, ଡଣା, ଡଣା, ଯେନ୍ଟା ଡଣା କହେସନ୍ ସେଟା। ଫ୍ରେଣ୍ଡ ଦେଖ, ଏଟା ଇଆଡ଼େ ବି କପା ମାନେ କରିଛନ୍, ମାନେ ଇଆଡ଼େ ଟିକେ ଯେନ୍ ମାଟି ଖଲିଆ ମାଟି ତ ସେଇ ଲାଗି ଟିକେ ବୋର୍ ମାନେ ନାଇଁ ବଢ଼ଲା ନା। ଦେଖ, ଇଆଡ଼େ ବି ଚାଷ୍ କରିଛନ୍, ଇ ସାଇଡ୍ ବି ଚାଷ୍ କରିଛନ୍। ଆଉ ଏଟା ଦେଖ ମଝିରେ ରାସ୍ତା, ମାନେ ଏଟା ତମେ ବର୍ଷାରେ କେନ୍ତା ହଉଥିବା ଏଇ ରାସ୍ତା ଦେଖି ପାରୁଥିବ ତ। ପୁରା ଏବେ ତ ଶୁଖିଛେ ବୋଲି ଚାଲି ହଉଛି, ନାଇଁ ତ ଚପଲ ପିନ୍ଧିକିନା ବି ଚାଲି ନାଇଁ ହେତା ପୁରା ଯେନ୍ତା ଯେ। ଆର୍ ଆଜି ଖରା ଯେନ୍ତା ଦଉଛେ ଯେ ନାଇଁ କହନା, ପୁରା 12 ବାଜଲା ବାଗି ଲାଗି ଯାଉଛି। ଦେଖିଲା ବେଲକେ 9:30 ହେଇଛି। ଦେଖ, ଜଙ୍ଗଲ ହିଁ ଜଙ୍ଗଲ ଇଆଡ଼େ ହେଲେ ବେଲେ। ଚାଲ, ମୁଇଁ ସେ କେନ ସେନ କପା ହୁଡ଼ା କରସନ୍ ନଙ୍ଗଲ ମୁଇଁ ତମମାନକେ ଦେଖାବି, ଚାଲ। ଦେଖ ଏଦେ ଏଟା ଏଥିନେ ମୁଇଁ ବି ନି ଦେଖିଥି ଯେ ପରେ ଏଦେ ଦେଖ ଇନ ଅଛି ଏଟା। ଏଥି ତ କପା ହୁଡ଼ା କରସନ୍ ଭଲ ଲାଗ୍ସି। ତ ଫ୍ରେଣ୍ଡ, ମୁଇଁ ଭାଗି ଆସ୍ଲି ନା ଅଧା ରାସ୍ତା, ମାନେ କେତେ ଚାଲବି ୟାର୍? ଇନନୁ ତ ଆମର୍ ପଡ଼ାରୁ ଇନକେ ହେବାକେ 1 କିଲୋମିଟର, ଆର୍ ସେ ଲଗନୁ ଆମର୍ ଯେନ୍ ବସ୍ ଷ୍ଟାଣ୍ଡକେ ଯିବାକେ 1 କିଲୋମିଟର, ମାନେ 2 କିଲୋମିଟର। 2 କିଲୋମିଟର ଚାଲବି, ଆର୍ ସେଥିନୁ କଲେଜ ଚାଲି ଯିବି। କଲେଜ ଚାଲି ଗଲେ ତ ମୁଇଁ ବେହୋସ୍ ହେଇଯିବି ନା ବାଟେନେ। ତ ମୁଇଁ ଦେଖସି ନା କିଛି ଗୁଟେ, ଭଗବାନ ହେଲ୍ପ କର। ତ ଫ୍ରେଣ୍ଡ ଦେଖ, ଇଆଡ଼େ ଯେତେ ଭଟା ମାନେ ଅଛେ, ମଝିରେ ଆମର୍ ଭଟା ବି ଅଛେ, ସବୁ ଇଟା ପୁରା କପା ଚାଷୀ, କପା, କପା ହିଁ କରିଛନ୍ ନା। ଦେଖୁଛ, କପା ଉପରେ କପା। ଆରେ ଏ ଦେ, ହେଟା ଜୋରେ ଢୁଡ଼କା କି ନାଲ୍ ଭଳିଆ ହେଇଛି ଯେ, ହେଟା ଜୋରେ। ଚାଲ, କେତେ ପାଣି ଅଛି ଯେ ବୁଆ। ଇଆଡ଼େ ଟିକେ କମ୍ ପାଣି ଅଛି ବୋଲିକିନା ଲୋକ୍ ଗୁଟେ କହିଲେ ବୋଲେ ତ, ତଲ୍ ଆଡ଼େ ଯିବ ବୋଲି ବେଶୀ ପାଣି ବେଲେ ତ ଯାଏସି। ହେନ୍ତା ବି ତ ମୁଇଁ କଲେଜ ପ୍ୟାଣ୍ଟ ବି ନାଇଁ ପିନ୍ଧବାର୍ ତା। ଦେଖ, ଏଟା କଲରିଂ ପ୍ୟାଣ୍ଟରେ ହିଁ ଆସିଛେଁ। ତ ଦେଖୁଁ କେତେ ପାଣି ଅଛି। ତ ଦେଖ, ଇ ଲଗେ ଯେନ୍ତା ହେଇଛେ ତ ଖାତ୍ରା, ଦେଖିଲେ ଡର ଲାଗିଯାଉଛି ବୁଆ। ଦେଖ ପୁରା ଏନ୍ତେ ଜୋର, ଦେଖ ଜୋର, ଦେଖ। ମାନେ ହଁ, ଯା ହଉ ବୁଆ, ଟିକେ କମ୍ ପାଣି ଅଛି। ଦେଖ ଇଆଡ଼େ ଲଗେ, ଦେଖ ଇଆଡ଼େ ଏନ୍ତି ଅଛି। ଏଟା ଗୋଟେ ଦେଖ ଖାଲ କି ନାଲ ଭଳିଆ ହେଇଛି ବୁଆ, ଗୁବଡ଼ା ପୁରା ହେଇଛି। ତ ମୁଇଁ ଟିକେ ଜୋର ପାରି ହେସି। ପାଣି ଯାଉଛି ଦେଖ, ସିଆଡ଼େ ପାଣି ଯାଉଛି। ଆର୍ ଇଆଡ଼େ ପୁରା କେନ୍ତା କିନା ଚକ୍ ବାଟ ରାସ୍ତା ଖାତରା ଅଛେ। ଫ୍ରେଣ୍ଡ, ମୁଇଁ ଏବେ ଜୋର୍ ପାରି ହେଲି ନା। ଆର୍ ଦେଖ, ଇଆଡ଼େ ଏନ୍ତା ଏନ୍ତା ରାସ୍ତା ଅଛେ। ଆର୍ ଦେଖ, ତଲେ ପୁରା କେନ୍ତା ଦିଶୁଛେ ବୁଆ ଭୟଙ୍କର ପୁରା। ଇଆଡ଼େ ତ ପୁରା କେନ୍ତା ଉଠିଛି ଦେଖ। ମୁଇଁ ସେ ଆଡ଼େ ରହିଲି, ସେ ଆଡ଼ରୁ ଆର୍ ସେଟା ଜୋର୍ ପାରି ହେଲି। ତ ଫ୍ରେଣ୍ଡ, ଏବେ ମୁଇଁ ଯାଉଛେଁ। ଏଟା ଗୋଟେ ଆମା ଘର୍ କଚାରେ, ଇନ ବି କପା ଚାଷ୍ କରିଛନ୍। ଆଉ ଏଟା ସାଇଡ୍ ସାଇଡ୍ ନେ ରାସ୍ତା ମାନେ ଅଛି, ଯେ ମୁଇଁ ସେନ ଯାଉଛେଁ ନା। ମାନେ ଇଆଡ଼େ ବହୁତ ଦୂର ଚାଲବାଟା। ଏବେ ତ ହିରେ ହିରେ ଯିବାଟା ପୁରା, ନାଇଁ କହନା, ଡୋଲି ହିରେ। ବଡ଼ ବଡ଼ ଆମ୍ ଗଛ ଅଛି, ପଣସ ଗଛ ବି ଅଛି। ତ ଦେଖ ଗାଇଜ୍, ଇଆଡ଼େ ରାସ୍ତା ଏନ୍ତା ଅଛି। ଦେଖ, ଏଇଟା ପଣସ ଗଛ। ଦେଖ, ଏଇଟା ଆମ୍ବ ଗଛ, ଦୁଇଟା ଆମ୍ବ ଗଛ ବଡ଼ ବଡ଼ଟା ଅଛି। ଦୁଇଟା ଆମ୍ ଗଛ ବଡ଼ ବଡ଼ଟା ଇନ ଅଛି ପୁରା। ୱାଓ, ଆମ୍ ଗଛ ତଲେ ପୁରା ମସ୍ତ ଲାଗୁଛି, ପବନ ବଢ଼ିଆ ଆସୁଛି। ତ ଚାଲ, ଇ ହିରେ ନା ପୁରା ଡୋଲି ହିରେ ରାସ୍ତା ଅଛି। ଦେଖ, ଇଆଡ଼େ ବି ଧାନ ଚାଷ କରିଛନ୍, ଇଆଡ଼େ ବି ରୋପିଛନ୍ ଇଟା। ଏବେ ଏବେ 2-3 ଦିନ ହେଇଥିବା। ତ ଇଟା ଦେଖ, ସର୍ଟକଟ ରାସ୍ତା, ଛୋଟିଆ ରାସ୍ତାଟେ ଅଛି। ବି ଖତରନାକ ହେଇଛି ରାସ୍ତା ପୁଆ। ମକେ ଥକି ଲାଗିଗଲା ନା ଗାଇଜ୍, ମୁଇଁ ପାଣି ଭରବା ଲାଗି ବି ଆଜି ଖାଲି ବୋତଲକେ ଧରିକିନା ପଲେଇ ଆସିଛେ। କି ଗୁଲଗୁଲା ଲୋକ। ଆଉ ଇଆଡ଼ୁ ସିଆଡ଼ୁ ପାଣି ପିଇଲେ ବି ସର୍ଦି ହେଇଯାଏସି। ତ ଦେଖ, ପାଣି ବି ନାଇନ, ଡୋଲି ମାନେ ପୁରା ଶୁଖି ଯାଇଛେ, ଧାନ ମାନେ ରୋପିଛନ୍ ଯେ। ବୁଆରେ ଇଟା ଗୋଟେ ବ୍ରିଜ୍ ଗୋଟେ ଅଛି ରେ ବୁଆ। ଦେଖୁଛ, ଖତରନାକ ବ୍ରିଜ୍। ଏ ବୁଆ, କେନ୍ତା ଭିତରକେ ଯାଇକରି ମୁଇଁ ଆସୁଛେଁ ଯେ ଭଗବାନକେ ଜଣା। ଦେଖ ଏଇଟା କେନ୍ତା। ବହୁତ ବର୍ଷେ ଲାଗି ମୁଇଁ ଇଆଡ଼େ ଆଉଛେଁ, ନାଇଁ ଆସିଥିନି ନା ଟୋଟାଲି। +2 ବେଲେ ଦିନେ ଛନେ ହେଇଛେ, ବସ୍ରେ ଯିବାର ଥିଲି ବୋଲେ ତ। ଦେଖ, ରାସ୍ତା ତମେ ଦେଖୁଛ ତ କେନ୍ତା ହେଇଛେ ଯେ। ଭାଲୁ ବୁଲା ଥିଲେ ବି ଭଲ୍ ନା ବୁଆ। ମୂଷା କି ଏଟା ବୁଆ। ଆଗାଡ଼ି ଛେକୁଛେ ଏଟା ବି। ଦେଖ, ସେଟା ରାସ୍ତା, ହେଟା ରାସ୍ତା ବି ନି ଖେଟବାର୍ ତା। ଦେଖ, ରାସ୍ତା ବି ନାଇଁ ଆସବାର୍ ତା। ଦେଖ, ଗାଡ଼ି ମାନେ ଯାଉଛେ, ସେଟା ରାସ୍ତା। ତ ରାସ୍ତାକେ ଯାଇଛେଁ, ଦେଖାବି ତମକେ। ଫାଇନାଲି ଗାଇଜ୍, ମୁଇଁ ପହଞ୍ଚି ଗଲି ଏଟା ରାସ୍ତା ନେ, ଆର୍ ଚାଲି ଯାଉଛେଁ ରାସ୍ତା ନେ। ତ ଦେଖ, ଇ ଲୋକ ଗୋଟେ ଚାଟ୍ ଗୁପଚୁପ୍ ବିକୁଛନ୍, ଭଲ୍ ଲାଗ୍ସି। ଏକଲା ନା ମୁଇଁ ନାଇଁ ଖାଏ, ସାଙ୍ଗ ସନ୍ ହେଲେ ଖାଇଥିତି। ତ ମୁଇଁ ଜଲ୍ଦି ଟିକେ ଯାଇସି, ମୋର୍ ସାଙ୍ଗ ବି ଆନି ଅଛନ୍ ନା ମକେ। ତ ଫ୍ରେଣ୍ଡ, ଇଆଡ଼େ ରାସ୍ତା ମାନେ ବି ଚାଲୁଛେ, ତ ପୁରା ଧୁଇଲ୍ ମାନେ ଯେନ୍ତା ହେଇଯାଉଛେ ନି କହନା। ଆଜି ଟ୍ରକ୍ ଆରୁ କଙ୍କଡ଼ା ଗାଡ଼ି ମାନେ ନାନି, ତ ଯେନ୍ତା ଥିସି ରାସ୍ତା ନି କହନା, କଭର କରିଦେଇଥିସି। ତ ଯେନ୍ ମୋର୍ ସାଙ୍ଗ ସେ ଜୁଲି ଇଆଡ଼େ କେବେ ବି ନି ଆସ୍ଲା, ତ ସେମାନେ ରାସ୍ତା ନି ଦେଖ୍ଲା, ତ ମୁଇଁ ପଛେ ଚାଲି ଯାଇସି 1 କିଲୋମିଟର, ତମେ ସେନ ବସ୍ ଷ୍ଟାଣ୍ଡ ବୋଲେ ଆମର୍ ଯେନ୍ ଛକ୍ ସେନ ଜଗିଥିବ ଆସିକିନା ବେଲାକେ। ସେମାନେ ବି ଆସୁଛନ୍, ମତେ ଫୋନ୍ କରିଥିଲେ। ତ ସେମାନେ ସ୍କୁଟି ନେ ମକେ ଆନି ଆସିଛନ୍, ସେମାନେ ସ୍କୁଟି ନେ କଲେଜ୍ ଆସନ୍। ତ ମୁଇଁ ଯାଉଛେଁ, ଜଲ୍ଦି ଟିକେ ଚାଲୁଛେଁ ନା। କେନ୍ତା ହଉଛେ, ସେ ମୋର୍ ସାଙ୍ଗ ଆସିକିନା କିନ୍ନ ଜଗିଥିବି ବୋଲିକିନା କହୁଛନ୍, ମାନେ ସେମାନେ ଫାର୍ଷ୍ଟ ଟାଇମ୍ ଆସିଛନ୍। କହନା ବା। କମ୍ ଦୂର୍ ନି ଚାଲଲା ନା ଆଡ଼େ, ଫିର୍ ଚାଲି ଚାଲି ଆସିଛେ। ସିଆଡ଼ୁ ଖୁବ୍ କିନ୍ଦ୍ରା ପସିନା। ଫାଇନାଲି ଆମର କ୍ଲାସ୍ ଖତମ ହେଇଗଲା। ବବି। ଫ୍ରେଣ୍ଡ, ଇଟା ମୁଇଁ ଏବେ ଘରକେ ଯାଉଛେଁ ନା, ତ ଯେନ୍ ମୋର୍ ସାଙ୍ଗ ମତେ ଛାଣି ଆନି ଦେଇଥିଲେ, ବେଲେ ଗଲା ବେଲେ ମତେ ଯେନ୍ ପିକ୍ କରିଥିଲେ, ସେ ତ କକା ବି ଛାଣି ମାଗଲି ନା, ମାନେ ଆମର୍ ଗାଁ ହେଲେ କି ନ ରାସ୍ତାଘାଟ ମୁଇଁ ଘରକେ ନି ମାଗବି। ଆରୁ ସେମାନେ ବି ଫାର୍ଷ୍ଟ ଟାଇମ୍ ଇଆଡ଼େ ଆସଛନ୍, କେବେ ନାଇଁ ଆସଲା, ତ ରାସ୍ତାଘାଟ ବି ଆଉ ଏକଲା ଆସଲେ ବୋଲିକିନା ମୁଇଁ ଚାଲି ଯିବି ନା, ଆର୍ ଏବେ ବି ଖରା ବି ନାଇଁ ଦେବାର୍ ନା। ତ ଇନ ଛାଣି ମାଗଲି ଆଉ ଏବେ ଚାଲି ଯାଉଛେଁ। ହେଲେ ବି ଖରା ନାଇଁ ଦେବାର୍, ବାଦଲ କରିଛେ ବୋଲି। ତ ଫ୍ରେଣ୍ଡ, ସେମାନେ ତ ବି ପହଞ୍ଚି ଥିବେ ନା। ମୁଇଁ ଆସିଗଲି ନା ଆମ୍ ଗଛ ପାଖକୁ। ଆର୍ ତଲ୍ ବୋଲି ନଛିଟା ଉତରୁଛେ। ମାନେ ଆର୍ ଅଧା ଅଛି ନନୁ ଘରକେ ଯିବାକେ, ମାନେ ବହୁତ ଦୂର। ଦେଖ ଫ୍ରେଣ୍ଡ, ହେ ବୋର୍ଡ ଉପରେ ଦେଖ ନା, ବଗକୁ, ଧଲା ବଗ୍ ବସିଛି। ତ ଗାଇଜ୍, ମୁଇଁ ଜୋର ଜୋର ପାରି ସାରିଲି ନା, ଆରୁ ମାନେ ଏବେ ତ 1 ବାଜଲା ନା, ତ ଲୋକମାନେ ବି ଟିକେ ନାଇଁ ନା, ମାନେ ଇଆଡ଼େ ଅଛନ୍ ବୋଲେ ତ କାକା ଘରେ। ତ ମୁଇଁ ଯେନ୍ତା ହରବର କିନା ସେ ଜୋର ନାଇଁ ନକୁଥିଲି ଯେ ମୋର୍ କଲେଜ ପ୍ୟାଣ୍ଟ ବି ପୁରା ଓଦା ହେଇଗଲା ପୁରା, କେନ୍ତା ଲାଗୁଛେ ଚାଲବାର୍ ଲାଗି ବି ପୁରା। ମାନେ ନି କହନା, ହଁ, ଯେନ୍ତା ତନ୍ତା ହେଇକିନା ମୁଇଁ ହରବରି କିନା ନକି ଦେଇଛେଁ ନା ଜୋର ଆରୁ ପୁରା। ମାନେ ଆସଲି ଜଲ୍ଦି ଜଲ୍ଦି, ମାନେ ଛିନା ହେଲା ନା ତ ଟିକେ ଡର୍ ଲାଗ୍ସି ନା ମତେ କେତେବେଲେ, ତ ପୁରା ଜଲ୍ଦି ଜଲ୍ଦି, ମାନେ ଇଆଡ଼ରୁ ଯିବାଟା ଡେଞ୍ଜର ଏ। କରବ, ଯିବାକୁ ପଡୁଛି ବାଧ୍ୟ ହେଇକିନା। ତ ମୁଇଁ ଘରକେ ଯାଇକିନା ଦେଖୁଛେ ତମମାନକେ। ହ୍ୟାଲୋ ଫ୍ରେଣ୍ଡ, ଏବେ ହେଇଗଲାନ ସନ୍ଧ୍ୟା ଆଉ ସବକେ ଗୁଡ୍ ଇଭିନିଂ। ତ ଗାଇଜ୍, ସନ୍ଧ୍ୟା ହେଇଗଲାନ ଆଉ ସନ୍ଧ୍ୟା ବେଲେ ପୁରାପୁରି ସନ୍ଧ୍ୟା ନାଇଁ, ସେ ବାଦଲ ବି ଢାଙ୍କି ଦେଇଛେ, ଖରା ନି ହେବାର୍। ତ ମୁଇଁ କଲେଜରୁ ଆଇଲି, ଖା ଖୁଇ କଲି ଆର୍ ଶୋଇଥିଲି ଆରୁ ଉଠଲି। ତ ଗାଇଜ୍, ଭିଡ଼ିଓ ମାନେ ବେଶୀ ଲଙ୍ଗ୍ ବି ହେଇଯିବା ନା, ତ ମୁଇଁ ଏଇନା ଷ୍ଟପ୍ କରୁଛେଁ। ଦେଖା ହେବା ଗୁଟେ ନୂଆ ଭ୍ଲଗ୍ରେ। ତ ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓ ଗୁଟେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆରୁ ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦିଅ, ଆଉ ଅଲ୍ ନୋଟିଫିକେସନ୍କେ ପ୍ରେସ୍ କରିଦିଅ, ଯେତେବେଲେ ବି ମୋର୍ ନୂଆ ଭିଡ଼ିଓ ଆସବା ତମେମାନେ ନୋଟିଫିକେସନ୍ ପାଇପାରବ। ତ ଗାଇଜ୍, ରହୁଛେଁ, bye bye and take care.